ପେଟର୍ ଲାଗି ନାଚ୍। ପେଟ୍‌କେ ଦାନା ଦେବାର୍ ଲାଗି କଲାକାର ବନଲେ ବେପାରୀ। ଗାଁ ଗାଁ ବୁଲି ଗୁପଚୁପ୍ ବିକି ପେଟ୍ ଲାଗି ନାଚ୍ କରୁଥିବାର ଭିଡିଓ ଇହାଦେ ସୋସିଆଲ ମିଡିଆଥି ଭାଇରାଲ ହେଉଛେ। ଠିକରି ବଜେଇ ବଜେଇ ଗାଇଥିବାର ଗୀତ୍ ଗୁପଚୁପ୍ ବାଲା ଆସିଛେ, ମା'କେ ଝିଅ କହୁଛେ, ଚାଉଲକେ ପଏସା ମାଗୁଛେ, ଘରେ ନାଇନ କହେଲେ ଦୁଆରେ ଗଡ଼ଗଡ଼ି ଯାଉଛେ ବନି ଚର୍ଚ୍ଚାକେ ଆସିଛେ। ଠିକରି ବଜେଇ ଗୁପଚୁପ୍ ବିକୁଥିବା ବୌଦ୍ଧ ଜିଲ୍ଲା ପିଙ୍ଗଲାପଡ଼ା ଗାଁ କମ୍ରୁ ଧର ବୋଲି ଜଣା ପଡ଼ିଛି। କିଏ କାହାକୁ ପଚାର, କକଲା କପରା ଖୋଜି ଗଲି ମରା, କାହିଁ ନ ପାଇଲି ଧରା। ଚାଲି ଆଇଲି ଭଟ ଭଟ, ଦେଖିଦେଲି ପଟ, ପିନ୍ଧୁଥିଲେ ଗୁଟ ପଟ, ଦେଖି ମଲି ଛଟପଟ। ଝାଲାଇ ମୁଡ଼ି ପଦର, ପିଙ୍ଗିଲା ବଡ଼ାରେ ମୋହରି ଘର, ନାମ ମୋର କମ୍ବୁଧର, କେତେ ବୁଝାବି ଥରକେ ଥର। ତୋର ଭାତ ସେ ବହେରା ସର, କେତେ ବୁଝାବି ଥରକେ ଥର। ମଉଲ ବାହାଲି କପାସିରା, ହାଟ କରି ଯିବି ପଲସାଗୁରା। ବଇର ଗୁଣ ସାଙ୍ଗେ କରି, ତେଲ ନଦୀ ହେଲି ପାରି, ନଡ଼ିଆ ତେଲ ନାଇଁ ପାଇଲି, ରାଶି ତେଲ ହେଲି କୁରି। କଟକଟିଆକେ କୁକର ମାଲ, ଖଜୁରୀ ଗଛରେ ଫଲଲା ତାଲ, ସିନ୍ଦୁର ପୁରିଆ ଲୋକେ ଆସି ରେ ବସଲା ଜାଲ। ଝୁଲାମୁଡ଼ା ଝାରକଟା, ସଦେଇପୁରର ମାଛକଟା, ଗୁଲଚୁବୁ ଜୁଡ଼େ ଲାଗି କେତେ ଯୁଗି ଯିବି ମୁଇଁ ଘଣ୍ଟାକେ ଘଣ୍ଟା। ଦମାମୁଡ଼ା ଭଟକିଲା, ଗୁରୁନା ଇଣ୍ଡିଆ ଲେଟକିଲା। ବ୍ୟୁରୋ ରିପୋର୍ଟ, କୋଶଲ ଏକ୍ସପ୍ରେସ।